ଆଜ୍ଞା, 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 ଟିକେ ରହୁନ୍, ଟିକେ ରହୁନ୍। କାଣା ବାବୁ? କାଇଁ ଯାଉଛନ୍ ଆଜ୍ଞା? ବ୍ୟାଙ୍କ ଯାଉଛୁ। ଇ ବ୍ୟାଙ୍କ ଯାଉଛନ୍? ହଁ। ଯେ ଇଟା ରଙ୍ଗ ସାଇଡ୍ କେ ଆପଣ ଯାଉଛନ୍ କି? ଯେ ଟିକେ ଲେ ମୁଇଁ କେନ୍ଦ୍ରିମି ବ୍ୟାଙ୍କ ଯାବାର୍ ଲାଗି ମୁଇଁ। ହଁ। କେତେ ଟାଇମ୍ ଲସ୍ ହବା, କେତେ ପେଟ୍ରୋଲ ଲସ୍ ହବା ଜାନିଛ? ଯେ ଇଟା ବେନିୟମ ମାନେ ଆଜ୍ଞା। ଶୁନ ତ, ଏ ବେନିୟମ ନିୟମ ଟେନସନ୍ ତୁମେ ନାଇଁ ନିଅ, ଆମର ବହୁତ କାମ ଅଛେ, ବୁଝିଲ? ତୁମେ ନ ଛାଡ଼, ବାଟ ଛାଡ଼। କର କାମ ଦାମ କିଛି ନାଇଁ ନ, ଖାଲି ନିୟମ ଦେଖଉଛ ଇନୁ ବେକାରଟାରେ। କାଇଁ ଯାଉଛନ୍ ଆଜ୍ଞା? ଆଚ୍ଛା, ଏଟା ତ ସେଣ୍ଟ୍ରାଲ ଅଫିସ ଯାଉଛୁ। Central office? ହଁ। ଯେ ଆପଣ ରଙ୍ଗ ସାଇଡ୍ ଯାଉଛନ୍ ଆଜ୍ଞା। ମତେ ଇଆଡୁ ଆଇଲେ ସର୍ଟକଟ ପଡୁଛେ। ମୁଇଁ କାଁ 300 ମିଟର କିଙ୍ଗରି କରି ଆଇମି ଇଆଡୁ? ଯାହା ହେଲେ ବି ଏଇଟା ଆଜ୍ଞା ବେନିୟମ ଦି ଯାଉଛନ୍ ଆପଣ। ସର୍ଟକଟ। ସର୍ଟକଟ ଥି ଯିବାର ଅଭ୍ୟାସ କରୁନ୍ ଆଜ୍ଞା। ଆମର ତେଲ, ପେଟ୍ରୋଲ ସବୁ ବଚି ଯିବା। ଅଜବ ଲୋକ ଗୁଡାକ ଅଛନ୍। ଇଫାଲେ ସେଲ୍ ଟ୍ୟାକ୍ସ ଅଫିସ, ଆଉ ଇଫାଲେ ବ୍ୟାଙ୍କ। ଇନେ ଚାଲତି ବାଟେ ଅଛେ। ଇନେ ଯଦି ବାଇକ୍ ବାଟେ କରିଦେତେ ବେଲେ ଭଲ୍ ହେତା। ନାଇଁ ହେଲେ ଇମାନେ ଟ୍ରାଫିକ ନିୟମ କେ ନିଙ୍ଗୁ ସୁମେଇ ଦେବେ।